ଭାଇ ମାନେ, କେନ୍ତା ଅଛ? ମାନୁଛେଁ କି ତମେ ବି ଭଲ୍ ଅଛ, ମୁଇଁ ବି ଭଲ୍ ଅଛେଁ। ଇ ମନୋଜ ବ୍ଲଗରରେ ତମ ଭିଡିଓରେ ତମକୁ ସ୍ୱାଗତ ହେ। ଚାଲ, ଇ ଭିଡିଓରେ ଜାନମା ବରି, ଯେନ୍ତା କି ବରି ତମେ ଦେଖିଥିବ, ଏଇଟା ଥିସି, ବରି କେନ୍ତା କରି ପକାସନ୍ ଯେ, ଚାଲ ଆମେ ଭିଡିଓରେ ଜାନମା। ପହେଲାରୁ ଇଟା ବିରିକେ ବୁତରା ଯାଏସି ପାନିରେ, ଦେଖ ଇଟା। 3-4 ଘଣ୍ଟା ବୁତରାଲେ ବିରି ଭଲ୍ ପୁରା ପାଏନ୍‌କେ ଭେଦି କରି ରହେସି। ଇଟା ଦେଖ, ଆମେ ବିରି ପିସେଇଥିଲୁ, ଇଟା ବିରି ପିସଉଛନ୍ ଦେଖ। ତାପରେ ଇଟା ମସଲାକେ ବଟା ଯାଏସି, ଆଗରୁ ତ ବଟା ହେଇଛେ ମସଲା। ଇଟା କହେସନ୍ କଖାରୁ, ଯେନ୍ତା କି ବରି ପକାଲା ବେଲେ ଲାଗ୍ସି। ଇ କଖାରୁକେ କଟା ଯାଏସି ଯେନ୍ତା ଟିକ୍ ଟିକ୍ କରି, ଯେନ୍ତା କି ଇଟା କରାହେଇଛେ ଦେଖ। ବିରିକେ ନେଇକରି ଗୁଟେ ଶିଲ୍‌ରେ ବହୁତ ସୁନ୍ଦର ଭାବରେ ହାତରେ ବେଲୁଛନ୍ ଦେଖ। ତାପରେ ଇନ ଆମର୍ ବରି ପକା ଷ୍ଟାର୍ଟ ହେବା ଦେଖ। ଇଟା ହଉଛେ ମସଲା ବରି। ଇଟା ଗୁଟେ ଅଲଗା ପ୍ରକାରର ବରି ହେ, ମସଲାର। ଯଦି ତମକୁ ଇ ବରି ପକା ଭିଡିଓଟା ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ନାଇଁ ଭୁଲବ।